ହାଏ ଫ୍ରେଣ୍ଡସ୍, କେନ୍ତା ଅଛ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ତମେମାନେ ବି ଭଲ୍ସେ ଥିବ। ଇଟା ମୋର୍ ବାପା ଶାଗ୍ ଆନଲେ, ଇଟା ଝାରିଛେଁ। ଝାରି ଧୁଇ କରି ଯଦି ବି କୁଟିବ ବେଲେ ଭଲ୍ ଲାଗ୍ସି, ନାଇଁ ହେଲେ ହାତେ ଲଟ୍କିସି। ଇଟା ମୁଇଁ କୁଟିବାର୍ ଲାଗି ସଜ୍ କରି କରି ଇଟା କୁଟିବାଟା ଷ୍ଟାର୍ଟ କରିଦେଲିନ। ଦେଖ କେତେ ବଢ଼ିଆ କୁଟିବ ଆଉ ପାନି ଦିଆ ନାଇଁ ଲାଗେ, ମସ୍ତ କୁଟି ସାରବ କି ରାନ୍ଧବ। କହୁଥେ କି ନାଇଁ ଧୁଇଦେମା ରାନ୍ଧମା କହୁଥେ ମୋର୍ ବହେନ୍ ବେଲେ ମୁଇଁ ଧୁଇ କରି ରାନ୍ଧଲେ ଠିକ୍ ହେସି କହେଲି ବେଲେ ହେଟା ହଁ ଯେନ୍ତା ଲାଗୁଛେ ତୋର୍ ମନ୍ ହେନ୍ତା କର୍ କହେଲା ବେଲେ ମୁଇଁ ଧୁଇଦେଲି ହେଟା। ଏଇନା ବସିକରି ଏଟା ଉଡୁଛେଁ ଶାଗ୍। ତାପରେ ଦେଲ୍ ପାଏନ୍ ବସାଇଥିଲା, ଦେଲ୍ ଲଗଉଥିଲା ବେଲେ ମୁଇଁ ଏକ୍ଲା ଏଟା କୁଟୁଥିଲି। ତାମାନେ କହେଲା ମୁଇଁ ସାର୍ଲେ କରିଲା, ମୁଇଁ ତୁଇ କୁଟୁଥା କହେଲା ବେଲେ ଏଟା କୁଟୁଛେଁ। ଏଟା ଆସ୍ବା, ତାମାନେ ସାଙ୍ଗେ ଦୁଇଟା ମିଶିକରି କରିଦେମୁ ବେଲେ ସରିଯିବା। ଏଟା ମୋର୍ ବାପାର୍ ମୋବାଇଲ୍ ଥି ଫଟୋ ହଉଥିଲେ, ସେଭ୍ ନାଇଁ ହଉଥାଇ ବେଲେ ଏଟା ଦେଖ ତ କେନ୍ତା ଗୁଟେ ହେଇଛେ ଯେ ନାଇଁ ବନବାର୍ କଲି ବେଲେ ଏଟା ଦେଖି ଦଉଥିଲି। କେନ୍ତା ଫେର୍ ସେଟିଂ ନିକେ ଗଲି, କାଣା କରିଦେଲି ବେଲେ ହେଇଗଲା। ଭଲ୍ ଫଟୋ ବି ସେଭ୍ ରହେଲା। କାଲ୍ ହୁଲି ତାକର୍ ମୋବାଇଲ୍ ହେନ୍ତା ହଉଛେ ନ କେନ୍ତା ଯେ କିଜାନେ। ଏଟା ୟୁଟ୍ୟୁବ୍ ଥି ଟିକେ ଦେଖିକରି କଲେ ହେଇଯିବା। ଏଟା ଶାଗ୍ ଚତ୍ରି ଦେଲୁଁ, ଯେନ୍ ଗୁଟେ ଗୁଟେ ଲମ୍ବା ଲମ୍ବାଟା ଥିସି, ହେଟା ମୁଇଁ ଅଲଗେଇ ଦଉଛେଁ, ଆଉ ତାମାନେ ଏଟା ଲେସୁନ୍ ଚତରଉଛେ। ମୁଇଁ କହେଲି ଶାଗେ ଉଇଲ୍ ଦେ ମାରି ଭଲ୍ ଲାଗ୍ସି କହେଲି ବେଲେ, ନାଇଁ ବୋ ଶାଗେ ନାଇଁ ଦଉଁ, ଉଇଲ୍ ଭଲ୍ ନାଇଁ ଲାଗେ କହେଲା। ଆଉ ଏଟା ତାପରେ ଲେସୁନ୍ ଚତରଉଛେ, ମୁଇଁ ଗୁଟେ ଗୁଟେ ଯେନ୍ ଲମ୍ବାଟା ନାଇଁ ଥିସି କେଁ, ହେଟା କରିଦଉଛେଁ। ଆଉ ଏଟା କଲେ କଲେ ବଇଛୁଁ ବଇଛୁଁ, ଘାଏକେ ହସି ପକଉଛୁଁ, କେଁ କେଁ କଥା ଲାଗୁଛୁଁ ଯେ କିଜାନେ। ହେଟା କର୍, ସେଟା କର୍ କହୁଛେ ଏଟା, ଆଉ ତାମାନେ ଲେସୁନ୍ ଚତରଉଛେ। ଘରକେ ଢୁକିଗଲା, ମୋବାଇଲ୍ ଚାର୍ଜ ବସେଇଥିଲା ଯେ, ଭେଲ୍ ଲାଇନ୍ ଆସ୍ଲା କେଁ ବୋଲି ବିଚରି। ଏଟା ମୁଇଁ ଚତ୍ରି ସାରିଦେଲି। ମତେ କହେଲା କି ଶାଗ୍ କେ ତୁଇ ରାନ୍ଧିଦେବୁ ବୋଲେ, ରାନ୍ଧବୁ ଲୋ କହେଲା। ନାଇଁ, ତୁଇ ରାନ୍ଧବୁ କହେଲା। ହଁ, ରାନ୍ଧିଦେମି ସେ କହେଲା। ମୁଇଁ ବଣ୍ଡି ଚତ୍ରି ଦେସି, ତେରୁ ତୁଇ ରାନ୍ଧବୁ କହେଲା। ଏଟା ଇଏ ସବୁଆଡ଼େ ଘର୍ ଦ୍ୱାର୍କେ ବଣ୍ଢେଇ ଦେଲା। ଏଟା ସେ ଆଶା ନାନୀ ଆଇଥିଲା, କାଣେ ନମ୍ବର ଗୁଟେ ଲିଖଲା। ଆଉ ଏଟା ବାବୁ ଦେଖ, କୁରକୁରି ଦେଖି ପକାଲା କି କୁଦି କୁଦି ଆସ୍ଲା, କୁରକୁରି ମୁଇଁ ଖାଇମି କହୁଥିଲା। ସୀମା କଲା, କୁରକୁରି ଖାଇଲେ କେନ୍ତା ପେଟ୍ ଗ୍ୟାସ୍, ସୁଜା ଦେଲେ ଜାନବୁ କଲା, କିଛି ନା ହୁଏ କଲାଟା। ସେ ମାମୁଁ ଗୁଟେ ଏଟା ଆସ୍ଲେ ବେଲେ ଖଜା ଦେଲେ, କୁଦି କୁଦି ଗଲା ତାର୍ ମାମା ନିକେ। ଇଟା ଆମେ ଶାଗ୍ ଆନ୍ଲୁ, ରାନ୍ଧବାର୍ ଲାଗି କଢ଼େଇ ବସେଇଦେଲି। ଇଟା କଢ଼େଇ ତପୁଛେ, ଜୁଇ ଟିକେ ଗୁଟେ କାଠ ଲଗେଇ ଦେସି କହିଲି, ଜଳିଗଲା, ଇ ପିଠା ଖାଉଛେ। ଏଟା ମୁଇଁ ତେଲ୍ ଦେଇଦେଲି। ତେଲ୍ ଦେଇଦେଲି, ତେଲ୍ ଟିକେ ନା ତପଲେ ସୁର୍ଷୋ ଦେବା କେଁ ଢୁକିଗଲି ମିର୍ଚା ଆନବାର୍ ଲାଗି। ମିର୍ଚା ଆନ୍ଲି, ହେଟା କାନ୍ଦୁଥିବା ବେଲେ ହେଟା ତାର୍ ମାମା କହେଲା କୁରକୁରି ଯୁଡ଼େ ଦେଇଦିଅ ଲୋ କହେଲା, ହେଟା କୁରକୁରି ଯୁଡ଼େ ଦଉଥିଲୁ। ଏଟା କଞ୍ଚା ମିର୍ଚା ଶାଗ୍ ଦେଲେ ଭଲ୍ ଲାଗ୍ସି, ହେଥିଲାଗି କାଟୁଥିଲି। ଏଇଟା ଶାଗ୍ ଘାଟି ଦଉଛେଁ। ଶାଗ୍ଟା ଲଗେଇ ସାରିଲେ ମୋର୍ ବାପା ଆସ୍ଲେ, ବ୍ୟାଙ୍କ୍ ଟିକେ ଯିମା, ଜଲ୍ଦି ରାନ୍ଧ୍ କହେଲେ ବେଲେ ହଁ ରାନ୍ଧି ଦଉଛେଁ, ଯିମା କହେଲେ। ଏଟା ମୁଇଁ ଘାଟି ଘୁଟା କରି ନୁନ୍ ଲଗେଇଦେଲି। ତାକେ କହେଲି, ଆସ୍ଲେ ଉତରେଇ ଥିବୁ ରେ, ଆସ୍ଲେ ଗାଧେଇ ଯିମା କହେଲେ ବେଲେ ହଁ ଯା, ଗାଧେଇ ଯିମା କହେଲା। ତେରୁ ଆସ୍ଲି ଆଉ ଗାଧେଇ ଆଜିର୍କା ଭାତ୍ ଖାଏମା କହେଲି ବେଲେ ଆସ୍ଲା, ଏଟା ସାଙ୍ଗେ ଭାତ୍ ଖାଉଥିଲୁ ବେଲେ ମତେ କହେଲା, ଲେମୁ ଚିଟ୍କା ଖାଏବୁ କହେଲା, ହଁ ଚିଟ୍କି ଦେବୁ ବେଲେ ଖାଏମି କହେଲା। ଭିଡ଼ିଓଟା ଯଦି ବି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ,